ତ ହ୍ୟାଲୋ ଦୋସ୍ତ, ଆସୁନ୍ ଯିମା, ବୁଲିକିରି ଆସ୍ମା। ଆମେ ମାନେ ବହୁତ ଦିନରୁ ଭାବିଥିନୁ, ହଁ, ସେଟା ଗୁଟେ ବହୁତ ପୁରାଣା ତୀର୍ଥସ୍ଥଳୀ, ଯେନ୍ଟା କି ଲୋକମାନେ ବି କହେସନ୍ କି ସେ ଜାଗାକେ ଥରେ ଗଲେ କି ଆସ୍ବାର୍ ମନ୍ ନାଇଁ ଲାଗେ। ତ ଆପଣମାନେ ବି ଆସୁନ୍ ଆଉ ସେ ଜାଗାର ଫାଇଦା ନଉନ୍। ତ ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଇଟା ପଡ଼୍ସି, ଆର୍ ଆପଣମାନେ ବି ଆସୁନ୍, ଦେଖିକିରି ଯାଉନ୍। ବହୁତ ବଢ଼ିଆ ଲାଗ୍ବା, ଆପଣମାନଙ୍କର ମନ୍ ବି ଫିର୍ତା ଲାଗ୍ବା। ତ ଆସି ସାରିଲୁନ ଆମେ ଅଲରେଡ଼ି। ଦେଖୁନ୍, ଶରଶଯ୍ୟାରେ ଭୀଷ୍ମ ଅଛନ୍, ଆଉ ଆଗରେ ତାମାନେ ଅର୍ଜୁନଙ୍କର ପୁତ୍ରକେ ଚକ୍ରବ୍ୟୁହରେ ରଚିକିରି ରଖିଛନ୍ ସପ୍ତରଥୀ, ଯେନ୍ଟା କି ଆପଣମାନେ ଦେଖିପାରୁଥିବେ, ବହୁତ ବଢ଼ିଆ ଲାଗୁଛେ। ଆମକୁ ମାନଙ୍କୁ ବି ଏଇ ଜାଗାରୁ ଯିବାର୍ ଲେଖେନ୍ ନାଇଁ ଲାଗ୍ବାର୍, ଆପଣମାନେ ବି ଆସ୍ଲେ ଏନ୍ତା ଲାଗ୍ବା। ତ ଦେଖୁନ୍, ଇ ଜାଗାନ ଶ୍ରୀକୃଷ୍ଣଙ୍କର ସାରଥୀ ବେଶ ଆଉ ଅର୍ଜୁନ ତାଙ୍କର ଧନୁ ଧରିକି ସେ ଛାଡ଼ିଛନ୍। ତ ଇ ଜାଗାନକେ ଆସୁନ୍ ଆଉ ମଜା ନଉନ୍। ବହୁତ ବଢ଼ିଆ। ତ ୱାଟର ପାର୍କ ଇଟା ଦେଖୁନ୍, ଜାଗାନେ ଗାଧବାର୍ ଏତେ ସୁବିଧା, ଏତେ ବଢ଼ିଆ ଲାଗୁଛେ, ଏତେ ଝରଣା ପାନି ଏନ୍ତା ହିସାବ ପୁରା ଝଲମଲ ଝଲମଲ ଦିଶୁଛେ। ଆପଣମାନେ ଦେଖିଲେ ତ କେବେ ଯିବାକେ ନାହିଁ ନେନ। ତ ଆସି ଖାଇ ବୁଲି ଦେଖୁନ୍ କେନ୍ତା ଲାଗୁଛେ, କେନ୍ତା ଲାଗ୍ବା। ତ ଆପଣମାନେ ଭାବି ପାରୁଥିବେ ଇ ଜାଗା ଦେଖିକି କେନ୍ତା ଲାଗୁଛେ। ତ ଅଲରେଡ଼ି ଆମେ ଆସି ସାରିଲୁନ, ତ ତଲେ ଦର୍ଶନ କରିକିରି ଆମେ ଉପର ପଲେଇ ଆସିଛୁଁ ମା'ଙ୍କର ପାଖକେ ଦର୍ଶନ କରବାର୍ ଲାଗି। ତଲର ନେଚରଟା କେନ୍ତା ଲାଗୁଛେ, ଆଟ୍ରାକ୍ଟିଭ ଲାଗୁଛେ ପୁରା ତାମାନେ ଦେଖବାର୍ ଲାଗି। ଜଙ୍ଗଲ ଇଲାକା ବହୁତ ବଢ଼ିଆ ଦିଶୁଛେ ବି ଆଉ ଲାଗୁଛେ ବି ନିଜକେ। ତ ଏନ୍ତା ଜାଗାକେ ଆସୁନ୍, ତ ଯେନ୍ମାନେ ବି ନାଇଁ ଆସବାର୍ ତାଲ୍ ସେମାନେ ବି ଆସୁନ୍ ଆଉ ଦେଖିକିରି ଯାଉନ୍। ଆଉ ଭିଡ଼ିଓଟା ଭଲ୍ ଲାଗିଥିଲେ ଆମର୍ ଚ୍ୟାନେଲ୍କେ ଲାଇକ୍, ସବସ୍କ୍ରାଇବ୍ ଆଉ ସେୟାର କରୁନ୍। ତ ଇଟା ସାର୍ ମାନେ ଆମର୍ ଯାଇଥିନୁ ସବ୍, ଦେଖୁନ୍।